ଆଜି ମୁଇଁ ଆପଣମାନଙ୍କୁ ସୋମନାଥ ମନ୍ଦିରର ରହସ୍ୟ, ମହିମା କହୁନ୍, ଚମତ୍କାର କହୁନ୍, ତାର୍ ବାବଦନେ କହମି ଡିଟେଲ୍ସରେ। ତ ସୋମନାଥ ମନ୍ଦିର ଗୁଜୁରାଟ ରାଜ୍ୟର ବେରାବଲରେ ଅଛେ। ଇଟା ହଉଛେ ଭଗବାନ ଶିବର 12ଟା ଜ୍ୟୋତିର୍ଲିଙ୍ଗ ଅଛେ, ସେ ଭିତରୁ ଗୁଟେ ଏ। ଆଉ ହିନ୍ଦୁ ମାନକର୍ ଲାଗି ବହୁତ ହି ମହତ୍ୱପୂର୍ଣ୍ଣ ଜାଗା ଗୁଟେ ଏ। ତ ଚାଲୁନ୍ ଜାନମା ଏତାର୍ ଇତିହାସ ବିଷୟ ଥି, କାଣା କେନ୍ତା କେବେ ଇଟା ହେଇଥିଲା, କିଏ କରିଥିଲା, ସବୁ ତାର୍ ଡିଟେଲ୍ସରେ। ଥରକର୍ କଥା କାଣା ହଉଛେ, 1025 ମସିହାରେ ମୋହମ୍ମଦ ଗଜନୀ ତାର୍ ସେନା ସାଙ୍ଗେ ମନ୍ଦିର ଭିତରକେ ପଶିକରି ବହୁତ ମାନେ ବଡ଼ ହମଲା ଗୁଟେ କରିଥିଲା। ହମଲା କରିକିନା ହେନୁ ଖଜାନା ଆଉ ଶିବଲିଙ୍ଗକେ ପୁରା ଭାଙ୍ଗବାର୍ ଲାଗି ଚେଷ୍ଟା କରିଥିଲେ। ଯେତେବେଲେ କି ହେନ ବହୁତ ସାରା ଭକ୍ତ ଥିଲେ, ପୁରା 1000, 2000 ନୁ ବି ଅଧିକ ଭକ୍ତ ରହିଥିଲେ। ସମସ୍ତଙ୍କୁ ପୁରା ମାରିଦେଲା। ଆଉ ଏଇଟା ଗୁଟେ ବୋଲି ଘଟଣା ନି ସେ, ଏନ୍ତା ହିଁ ପୁରା ବାରମ୍ବାର ହେଇଛେ ସୋମନାଥ ମନ୍ଦିର ଉପରେ ଆକ୍ରମଣ ପୁରା। ବାକି ଭକ୍ତମାନଙ୍କ ଏତ୍କି କୃପା, ଶିବ ମହାପ୍ରଭୁ ଏତ୍କି କୃପା ଯେ ସେଟା ଆଉ ଥରେ ଯେନ୍ତା କି ସେନ୍ତା ଭକ୍ତମାନଙ୍କର ଆସରାକେ ନେଇକରି ଫେର୍ ସେ ଖଡ଼ା ହେଲା। ଯେନ୍ତା କି କେନ୍ ଗୁଟେ ଦିବ୍ୟ ଶକ୍ତି ତାହାକେ ପୁରା ବଞ୍ଚେଇ କରି ରଖିଛେ ଏବେ ତକ୍, ଏତେ ଆଟାକ୍ ହେଇ ସାରିଲା ପରେ ବି। ଟାଇମ୍ ଟୁ ଟାଇମ୍ ସେନ ତୁଫାନ ବି ହେସି, କେତେ ଝଡ଼ ବାତ୍ୟା ହେସି, ଫିର୍ ବି ସେ ହେନ୍ତା ହିଁ ରହିଥିସି। ଇଟା ଖାଲି ଗୁଟେ ତୀର୍ଥସ୍ଥଳ ନି ସେ, ମାନେ ବହୁତଟେ ରହସ୍ୟ ସେ ଭିତରେ ପୁରା ଲୁଚି କରି ରହିଛେ। ସୋମନାଥ ମନ୍ଦିରକେ ଭାରତର ଆତ୍ମା ବି କହେସନ୍। ଏନ୍ତା ଗୁଟେ ଟାଇମ୍ ବି ଥିଲା ଯେନ୍ଟା କି ଶିବଲିଙ୍ଗଟା ପୁରା ହାୱାରେ ମାନେ ଭାସୁଥିଲା। ଇଞ୍ଜିନିୟରର ତାର୍ ସମଝବା ବୁଝବା ନୁ ବି ପରେ ଏ। ଇଟା ଗୁଟେ କାଣା ଗୁଟେ କେନ୍ସି ଦିବ୍ୟ ଶକ୍ତି ଗୁଟେ ଏନ୍ତା କରିଛେ କି କାଣା ଏ? ସାମନ୍ତକ ମଣି ବିଷୟରେ ଯଦି ଜାନିଥିବେ, ଯେନ୍ ମାନେ ଶ୍ରୀକୃଷ୍ଣ ଭଗବାନକେ ମାନସନ୍, ଦେଖସନ୍, ତାଙ୍କର୍ ମହାଭାରତରେ ବି ଯେନ୍ଟା ଥିଲା, ସେଟା ଏବେ ବି ରହିଛେ ବୋଲିକରି ଲୋକମାନେ କହେସନ୍, ଯେନ୍ଟା କି ରହସ୍ୟ ଘେରରେ ଅଛେ। 2020 ନେ ଯେତେବେଲେ IIT Gandhinagar ତାର୍ ବିଶେଷଜ୍ଞ ମାନେ, ଇଞ୍ଜିନିୟର ମାନେ ମନ୍ଦିରର ତଲେ ଖୁଦଲେ, ସେଟାକେ ସବୁ ଖୋଜତାଲ କଲା ପରେ ଜଣା ପଡ଼ଲା ଯେ ହେନ ତିନ୍ ମଞ୍ଜଲାର ଘର୍ ଅଛେ, ଯେନ୍ଟା କି ହଜାର ହଜାର ବର୍ଷ ପୁରୁଣା ଏ। ସେମାନେ ଲ୍ୟାବ୍ ଟେଷ୍ଟ କରିକିନା ତାର୍ ମିଟ୍ଟିକେ ପତା କଲେ। ଇଟା ମେ ବି ରାବଣ ସମୟରଟା ବି ହେଇଥାଇପାରେ। ସ୍କନ୍ଦ ପୁରାଣ ହିସାବେ ଇ ମନ୍ଦିରଟା ଚନ୍ଦ୍ରଦେବ ବନେଇଥିଲେ, ଯେନ୍ଟା କି ଦକ୍ଷନୁ ମିଲିଥିବା ଶ୍ରାପରୁ ମୁକ୍ତି ପାଇବାର୍ ଲାଗି ଇନ ଶିବ ମହାପ୍ରଭୁର ତପସ୍ୟା କରିଥିଲେ। ଇଟା ଇ ସ୍ଥାନ ଏ କି ଯେନ୍ କି ତ୍ରିବେଣୀ ସଙ୍ଗମ ହେସି, କପିଲା, ହିରଣ୍ୟ ଆରୁ ସରସ୍ୱତୀ ନଦୀର ମିଲନ ହେସି। ଇଟା ଏନ୍ତା ହିସାବେ ବି କାହାନୀ ଅଛେ ଯେ କି ସତ୍ୟ ଯୁଗ ନେ ଚନ୍ଦ୍ରଦେବ ଇଟାକେ ସୁନାଥି ବନେଇଥିଲେ, ତ୍ରେତୟା ଯୁଗ ନେ ରାବଣ ଇଟାକେ ଚାନ୍ଦି ନେ ବନେଇଥିଲା, ଆର୍ ଦ୍ୱାପର ଯୁଗ ନେ ଭଗବାନ କୃଷ୍ଣ ଚନ୍ଦନର ଯେନ୍ ଲକଡ଼ି ଆଏସି ନା କାଠରେ, ସେଥିରେ ବନେଇଥିଲେ। ଇଟା କାଣା ଖାଲି ଗୁଟେ କଥା ଏ, ଖାଲି ପୌରାଣିକ ତଥ୍ୟ ଏ? ଯଦି ସତ୍ ଏ ବେଲେ ସେ ସୁନା ଚାନ୍ଦି କାହିଁ ଗଲା? ଆଉ ସୋମନାଥ ନଦୀର ପାଖେ ଯେନ୍ ଗୋମତୀ ନଦୀ ବହେସି, ସକାଲ ବେଲିଆ ସେ ପାନିଟା ବଢ଼ି ଯାଏସି, ତାର୍ ସ୍ରୋତଟା, ଆଉ ରାତି ହେଲେ ପୁରା ଘଟି ଯାଏ। ବୈଜ୍ଞାନିକ ବି ଆଏଜ୍ ତକ୍ ବୁଝି ନାଇଁ ପାରବାର୍। ବାକି ଯେନ୍ ମାନେ ଆସେ ପାସେ ରହେସନ୍, ସେମାନେ କହେସନ୍ ଯେ ଇଟା ଭଗବାନର ଲୀଳା ଏ ବୋଲିକିନା। ଯେନ୍ ବାତ୍ୟା ତୁଫାନ ଆଏସି, ସବୁ କିଛିକେ ଭସେଇ ନେଲା, ବାକି ସୋମନାଥ ମନ୍ଦିରକେ ହଲେଇ ବି ନାଇଁ ପାରେ। ଇଟା ଗୁଟେ ଖାଲି କାଣା ଗୁଟେ ସଂଯୋଗ ଏ କି ଇତାର ମାୟା ଅଛି ଭଗବାନର? ତଥ୍ୟ ହିସାବେ ଇଟା ବି ଜଣା ପଡ଼ିଛେ ଯେ ଇନ 17 ବାର ହମଲା ହେଲାନ, ଆଟାକ୍। ଇନେ ଏନ୍ତା ଗୁଟେ ମୋହ ଅଛେ ଯେ ଯେତେ ଥର ଆଟାକ୍ ହେଲେ ବି ଭକ୍ତମାନେ ପୁଣି ଥରେ ସେନ୍କେ ଯାଏସନ୍, ଆଉ ଥରେ ତାଙ୍କର ମନୋକାମନା ନେଇକରି ପହଞ୍ଚି ଯାଏସନ୍। କହାବତରେ ଇଟା ବି ଅଛେ ଯେ ସେନ୍କେ ଗଲେ ମାନେ ସବୁ ପାପଟା ଧୁଇ ହେଇଯିବା। ଇଟା ଖାଲି ଗୁଟେ ମନ୍ଦିର୍ ନି ସେ, ଲୋକର୍ ମାନଙ୍କର ଆସ୍ଥା ଏ। ତ ଆପଣମାନେ ବି ଯିବାର୍ ଲାଗି ଚାହୁଁଛନ୍ କେଁ? ତ ଆଗକେ ଜାନ୍ମା, ଇଟା କାଣା ସତରେ ଚନ୍ଦ୍ରଦେବ ବନେଇଥିଲେ, ଆଉ ସାମନ୍ତକ ମଣି କାଣା ଆଜି ବି ହେନ ରହିଛେ? ଆଉ ଯେନ୍ ତିନ୍ ମଞ୍ଜିଲା ରାଜ୍ ଥିଲା, ମାନେ ତିନ୍ ମହଲାର ଯେନ୍ଟା ବିଲ୍ଡିଂ ଥିଲା, ହେଟା କାଣା ଏବେ ବି ଅଛେ? ତ ମୋର୍ ସାଙ୍ଗେ ଯୁଡ଼ି ରହୁନ୍, ଆଗକେ ସବୁ ବତାମି। ଲାଇକ୍ଟେ, ଫଲୋଟେ ନିହାତି କରିଦେବେ, କମେଣ୍ଟରେ ହର ହର ମହାଦେବ ଲେଖିବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ସୋମନାଥ ମନ୍ଦିରର ଏଇ ଅଦ୍ଭୁତ ଆଉ ରହସ୍ୟମୟ ସଫରକେ ନେଇକରି। ସୋମନାଥ ମନ୍ଦିରଟା ଷ୍ଟାର୍ଟ ହେଇଛେ ଯେତେବେଲେ କି ଦୁନିଆନେ ଦେବତା ଆଉ ଅସୁର ଗୁଟେ ସାଙ୍ଗେ ରହୁଥିଲେ, ଯେନ୍ଟା କି ସତ୍ୟ ଯୁଗରେ ସ୍ୱର୍ଗନେ ରହୁଥିଲେ ଚନ୍ଦ୍ରଦେବ, ୟାନି ଯେନ୍ଟା କି ଚନ୍ଦ୍ରମା ଏ। ସ୍କନ୍ଦ ପୁରାଣ ଆଉ ଋଗ୍ବେଦର ହିସାବେ ଚନ୍ଦ୍ରଦେବଟା ସୋମନାଥ ମନ୍ଦିରର ଜନ୍ମରେ ଯୁଡ଼ିକିନା ଅଛି। ତ ଇଟା ହଉଛେ ପହଲା ଜ୍ୟୋତିର୍ଲିଙ୍ଗ ଭାରତର ସୋମନାଥ ମନ୍ଦିର। ଚନ୍ଦ୍ରଦେବ ହଉଛନ୍ ଗୁଟେ ସୁନ୍ଦର ଆଉ ତେଜମୟୀ ଦେବତା, ଯେନ୍ଟା କି ଚନ୍ଦ୍ରମା ଏବେ କହୁଛୁଁ ତାହାକେ, ମୁନ୍ ଯେନ୍ଟା କି। ସେମାନେ ବିହା ହେଇଥିଲେ 27ଟା ସ୍ତ୍ରୀକେ ରାଜା ଦକ୍ଷର। ସେଥି ଭିତରୁ ରୋହିଣୀ, ଯେନ୍ଟା କି ତାର୍ ରୂପ୍ ଆଉ ମନମୋହକ ସ୍ୱଭାବ ଲାଗି ସବୁଠାନୁ ଅଲଗ୍ ଚମକ୍ ଥିଲା ତାକର୍। ଚନ୍ଦ୍ରଦେବକେ ସବକନୁ ବହୁତ ବଢ଼ିଆ ଲାଗୁଥିଲା ବେଲେ ରୋହିଣୀ, ଯେନ୍ଟା କି ତାର୍ ବାକି ସବୁ 16 କନ୍ୟାକେ ଭଲ୍ ନି ଲାଗଲା। ତାଙ୍କର୍ ଦୁଃଖର୍ କାହାଣୀ ନେଇକରି ଦକ୍ଷ ତାଙ୍କର୍ ଯେନ୍ଟା କି ପିତା ଥିଲେ, ବାପା ଥିଲେ, ତାଙ୍କର୍ ନିକେ ନେଇକରି ଗଲେ। ଯେନ୍ଥିର୍ ଲାଗି ଦକ୍ଷଟା କିନି ଶୁନିକରି ପୁରା ରାଗ୍ ହେଇକରି ଚନ୍ଦ୍ରଦେବକେ ଶ୍ରାପ ଦେଲେ। ତାକର୍ ଶ୍ରାପ ଲାଗି ବୋଲିକରି ଚନ୍ଦ୍ରର ରୂପ୍ ଆଉ ତାଙ୍କର୍ ଯେନ୍ ଚମକଟା ଥିଲା, ଧୀରେ ଧୀରେ କମବାଲେ ଲାଗଲା। ତାର୍ ଶରୀର ପୁରା ଧୀରେ ଧୀରେ କରି ପୁରା ଏକଦମ୍ ସରି ବସଲା ପୁରା, ଆଉ ଶରୀରଟା କମଜୋର ହେଇଗଲା, ମୁହୁଁଟା ବି ଅସୁନ୍ଦର ଦିଶି ବସଲା। ଏତେ ଭୟାନକ ତାଙ୍କର ଶ୍ରାପ ଥିଲା ଯେ। କାଣା ଇ ଚନ୍ଦ୍ରଦେବର ଶ୍ରାପଟା କାଣା ଯେନ୍ ମିଲିଛେ, ଏଟା କାଣା ସବୁଦିନର ଲାଗି କି ଏଟା ଖତମ୍ ହେଇଯିବା, ଆଗକେ ଜାନମା। ତ ଚନ୍ଦ୍ରଦେବ ପହଞ୍ଚି ଗଲେ ବ୍ରହ୍ମା ମହାପ୍ରଭୁ ନିକେ। ବ୍ରହ୍ମା ମହାପ୍ରଭୁ କହେଲେ, ଯ, ତ୍ରିବେଣୀ ସଙ୍ଗମ ଯେନ୍ନ ଅଛେ, ଧରତୀକେ ଯାଇକନା, ଯେନ୍ଟା କି କପିଲା, ହିରଣ୍ୟ ଆଉ ସରସ୍ୱତୀ, ଇନକେ ଯାଇକରି ତାର୍ ମାନେ ଶିବ ମହାପ୍ରଭୁର ତପସ୍ୟା କର ବଏଲେ। ଏଟା ବ୍ରହ୍ମା ମହାପ୍ରଭୁ ଆଇଡିଆ ଦେଲେ, ଯେନ୍ଟା କି ଗୁଜୁରାଟର ସୋମନାଥ ମନ୍ଦିର ପାଖେ ଅଛେ, ବହୁଛେ। ଏଟା ତ ହେଲା, ବାକି ଚନ୍ଦ୍ରଦେବ କାଣା ସତେ ଶିବ ମହାପ୍ରଭୁକେ ଖୁସ୍ କରି ପାରଲେ ତପସ୍ୟାରେ? ତ ଚନ୍ଦ୍ରଦେବ ପ୍ରଭାସ ପାଟନାରେ କିନି ଗୋଟେ ଶିବ ମନ୍ଦିର, ଶିବଲିଙ୍ଗଟା ଗୋଟେ ତିଆରି କଲେ, ଆଉ ହେନ ଦିନ ରାତ ପୁରା କଠିନ ପରିଶ୍ରମ କରି ତପସ୍ୟା କରି ବସଲେ। ତ ତାଙ୍କର ଭକ୍ତି ଏତ୍କି ମାନେ ଥିଲା ଯେ ଭଗବାନ ଶିବ ନିଜେ ପ୍ରକଟ ହେଇଗଲେ ପୁରା। ଚନ୍ଦ୍ରଦେବକେ କହେଲେ, ମୁଇଁ ତମର ଭକ୍ତିରେ ପୁରା ପ୍ରସନ୍ନ ହେଇଗଲି, ଆର୍ ଦକ୍ଷରୁ ଯେନ୍ ଶ୍ରାପରେ ମିଲିଛେ, ସେଥିରୁ ତମକେ ମୁକ୍ତି କରିଦେମି କହେଲେ। ବାକି ଦକ୍ଷର ଶ୍ରାପ ଏତ୍କି ପୁରା ମଜବୁତ ଥିଲା, ଏତ୍କି ତାକତବର ଥିଲା ଯେ ପୁରା ତ ଖତମ୍ ନି ହେଇପାରେ। ଲେକିନ୍ ଶିବ ମହାପ୍ରଭୁ ଯେନ୍ଟା କି କହେଲେ, ପ୍ରତି ମାସନେ 15 ଦିନ ତକ୍ ତମର ଚମକଟା ବନାଇ ରହବା ଆଉ 15 ଦିନଟା କମ୍ ରହବା। ଯେନ୍ଟା କି ଆମେ ପୂର୍ଣ୍ଣିମା କହୁଛୁଁ, ପୂର୍ଣ୍ଣଚନ୍ଦ୍ର ଯେନ୍ଟା କି ଶୁକ୍ଲ ପକ୍ଷରେ 15 ଦିନ ତାର୍ ତେଜଟା ପୁରା ବଢ଼ି ଯାଏସି ଆଉ କୃଷ୍ଣ ପକ୍ଷରେ 15 ଦିନ କମି ଯାଏସି, ଯେନ୍ଟା କି ଏବେ ବି ଆମକୁ ଦେଖବାର୍ ଲାଗି ମିଲୁଛେ। ଦେଖ, ପୌରାଣିକ ତଥ୍ୟ କେତେ ପୁରା ମ୍ୟାଚିଂ ହଉଛି। ତାରପରେ ଚନ୍ଦ୍ରଦେବ ଆଉ ଗୁଟେ ବରଦାନ ମାଙ୍ଗଲେ ଯେ, ପ୍ରଭୁ, ଆପଣ ଇ ଶିବଲିଙ୍ଗରେ ମୁଇଁ ଯେନ୍ ପୂଜା କରିଥିନି, ହେନ ଏକା ସବୁଦିନ ଲାଗି ରହିଯୁନ୍ ବୋଲିକିନା, ଯେନ୍ଟା କି ସୋମନାଥ ନାଁରେ ବିଖ୍ୟାତ ପାଏଲା। ପ୍ରଭୁ ମାନି ବି ଗଲେ ଆଉ ସୋମନାଥ ନାଁରେ ବିଖ୍ୟାତ ପାଏଲା। ଆଉ ବି ତଥ୍ୟ ଅଛେ, ଆଗକେ ମୋର୍ ଭିଡିଓ ନେ ବନି ରହୁନ୍। ଆଉ ବି ଗହରା ରାଜ ଇନେ ଲୁକି କରି ଅଛେ, ଯେନ୍ଟା କି ସ୍କନ୍ଦ ପୁରାଣ ହିସାବେ ଇ ମନ୍ଦିରକେ ବାରମ୍ବାର ବଦଲା ହେଲା। ତାର୍ ମାନେ ଇଟା ଯେ ସବୁ ଯୁଗରେ ଅଲଗ ଅଲଗ ହିସାବେ ବନା ହେଇଥିଲା, ଯେନ୍ଟା କି ସତ୍ୟ ଯୁଗରେ ଚନ୍ଦ୍ରଦେବ ଇଟାକେ ସୁନାରେ ବନେଇଥିଲେ, ଯାହାର ଚମକ କି ପୁରା ସ୍ୱର୍ଗ ତକ୍ ଯାଉଥିଲା, କାହାନୀ ହିସାବେ, ସ୍କନ୍ଦ ପୁରାଣ ହିସାବେ। ଆଉ ତ୍ରେତୟା ଯୁଗରେ ରାବଣ ଇଟାକେ, ଯେନ୍ଟା କି ଶିବର ବହୁତ ବଡ଼ ଭକ୍ତ ଏ, ସେ ଇଟାକେ ଚାନ୍ଦିରେ ବନେଇଥିଲେ। ଆଉ ଦ୍ୱାପର ଯୁଗରେ ଭଗବାନ କୃଷ୍ଣ ଚନ୍ଦନର ଲକଡ଼ି କାଠରେ ଇଟାକେ ବନେଇଥିଲେ। ତ ଇ ସୁନା ଚାନ୍ଦି ମନ୍ଦିର ଗଲା କାହିଁ? କାଣା ଇଟା ଗୁଟେ ଖାଲି କଥା ଏ, କାହାଣୀ ଏ, କି ଇନ କିଛି ସତ୍ୟତା ଲୁକି କରି ରହିଛେ? ଯଦି ଇଟା ସତ୍ ଏ, ତ କାଣା ଇଟା ସେ ପୁରାଣା ଢାଞ୍ଚାଟା ଆଜି ବି ମନ୍ଦିର ତଲେ ପୁରା ଲୁକି କରି ରହିଛେ, ଦବି ଯାଇଛେ? ଆଉ ଯେନ୍ ତ୍ରିବେଣୀ ସଙ୍ଗମ ଥିଲା, କେଁ ଥିଲା, ଇଟା ବହୁତ ଖାସ୍ ଏ। ଆଗକେ ମୁଇଁ ଭିଡିଓରେ ବତାମି, ବହୁତ ଇଣ୍ଟରେଷ୍ଟିଂ ଏ, ବନେ ରହୁନ୍। ଇ ତ୍ରିବେଣୀ ସଙ୍ଗମର ପାନିଟା ଖାଲି ଶରୀରକେ ଶୁଦ୍ଧ ନି କରେ, ବାକି ଶରୀର ଶୁଦ୍ଧି ସାଙ୍ଗେ ମନକେ ବି ଶାନ୍ତି ଦେସି। ଯେନ୍ ପାଖେ ଆଖେ ରହୁଛନ୍ ଲୋକମାନଙ୍କର କଥା ହିସାବେ ଇନର୍ ପାନିରେ ଯଦି ଗାଧୁଏ ବେଲେ ସବୁ ଦୁଃଖ ରୋଗଟା ମିଟି ଯାଏସି ବୋଲିକିନା ଅଛେ। ଇଟା କାଣା ଖାଲି ଗୁଟେ ଆସ୍ଥାର ପ୍ରତୀକ ଏ କି ତାର ଭିତରେ ବି ଆଉ ରହସ୍ୟ ଅଛେ? ତ ସୋମନାଥ ମନ୍ଦିର ଯେନ୍ ପହଲା ଜ୍ୟୋତିର୍ଲିଙ୍ଗର ରାଜ କାଣା ଏ? ଇଟା ଶୁରୁଆତ ଏ, ଆଗକେ ଦେଖୁନ୍ ଆଉ କାଣା କାଣା ଶୁନବାର୍ ଲାଗି ମିଲୁଛେ। କେନ୍ତା କରି ଇ ମନ୍ଦିର ବାରମ୍ବାର ଭାଙ୍ଗଲା, ବାକି ଫେର୍ ସେ ନୂଆ କରି ପୁରା ବନିକରି ରହିଗଲା। ସାମନ୍ତକ ମଣି କାଣା ଏ, ଯେନ୍ଟା କି ଶ୍ରୀକୃଷ୍ଣ ମହାପ୍ରଭୁକେ ଯୁଡ଼ିକିନା ରହିଛେ? ଇ ସାମନ୍ତକ ମଣି ବାବଦରେ ବି ବହୁତ ରହସ୍ୟ ଅଛେ, ମୁଇଁ କେବେ ଭିଡିଓ ଗୁଟେ ବନେଇ କରି କହମି। ତ ହର ହର ମହାଦେବ। ଇ ମନ୍ଦିରଟା ଖାଲି ଗୁଟେ ପଥରର ଢାଞ୍ଚା ନିସେ, ଇଟା ଭକ୍ତମାନଙ୍କର ଭକ୍ତିର ପ୍ରତୀକ ଏ, ଯେନ୍ଟା କି ଆଜି ତକ୍ ବି ଭଲ୍ କରି ପୂଜା ପାଉଛନ୍ ଭଗବାନ। ତ ଚାଲ ତାର ପୁନର୍ଜନ୍ମର କାହାନୀ ଶୁନମା। ଯେତେବେଲେ 9ବୀ ଶତାବ୍ଦୀରେ ଗୁଜ୍ଜର ପ୍ରତିହାର ବଂଶର ରାଜା ନାଗଭଟ୍ଟ ଦ୍ୱିତୀୟ, ଯେନ୍ଟା କି 825ରୁ 833 ତକ୍ ରାଜା ହେଇଥିଲେ, ଇନ ରାଜ କରୁଥିଲେ, ସେମାନେ ଆସଲେ ସୋମନାଥ ମନ୍ଦିର, ତାକେ ଇନ୍ସପେକ୍ସନ କଲେ। ତାଙ୍କର ହିସାବେ ବହୁତ ଦୂର ଦୂରରୁ ଲୋକମାନେ, ଭକ୍ତମାନେ ଆସୁଥିଲେ ଦର୍ଶନ ଲାଗି ତାଙ୍କର ରାଜୁତିରେ। ତାପରେ ଆସଲା 10ବୀ ସଦୀ। ଚାଲୁକ୍ୟ ବଂଶର ରାଜା ମୂଲରାଜ ଇନ ଆଉ ଗୁଟେ ଶାନଦାର ମନ୍ଦିରଟେ ବନାଲେ, ଯାହାର ଚମକଟା ସମୁଦ୍ର ଲାଙ୍ଘି କରି ଆର ପାର ତକ୍ ପୁରା ଦିଶୁଥିଲା। ତ ଇ ମନ୍ଦିର କାଣା ମୂଲରାଜ ବନେଇଥିଲେ? ଇଟା ଯଦି ସତ୍ୟ, ତ ତାର ସେ ମନ୍ଦିରର ହିସ୍ସା ଆଜି ବି କେନ୍ ତଲେ ପୁରା ଲୁଚି କରି ରହିଯାଇଛେ। 1025 ମସିହାତି ବହୁତ ବଡ଼ ଆଟାକଟେ ହେଲା। ଆଫଗାନର ଶାସକ ମୋହମ୍ମଦ ଗଜନୀ ତାଙ୍କର ସେନା ସାଙ୍ଗେ ଆସିକରି ବୀରାବଲରେ ହମଲା କଲା ଆଉ ଯେତେ ଖଜାନା ଥିଲା ସବୁକେ ପୁରା ଲୁଟି ନେଲା। ଗଜନବୀଟା ମନ୍ଦିରର ଖଜାନା ବି ଲୁଟଲା ଆଉ ଶିବଲିଙ୍ଗକେ ବି ନୁକସାନ କଲା। କେତେ ନି କେତେ ହଜାର ହଜାର ଭକ୍ତକେ ମାରି ବି ପକାଲା, ବାକି ମନ୍ଦିରର ୱଜୁଦକେ ମାନେ ମିଟେଇ ନି ପାରଲା ସେ। ଇଟା କାଣା ଖାଲି ମନ୍ଦିରର ଖଜାନା ଲୁଟବାର ଲାଗି ଆକ୍ରମଣ ହେଲା କି ଆଉ କାଣା ଥିର୍ ଲାଗି? ଆର୍ ବି ରାଜ ଅଛେ ତାର୍। ଫେର୍ ଆସଲା 1299 ମସିହା, ଯେନେ କି ଦିଲ୍ଲୀର ସଲତନତ ଆଲାଉଦ୍ଦିନ ଖଲଜୀ ତାର୍ ସିପାହୀମାନେ ଉଲ୍ଲୁ ଖାନର ତାର୍ ଲିଡରସିପରେ ସୋମନାଥ ମନ୍ଦିରନେ ଆଉ ଥରେ ଆକ୍ରମଣ ହେଲା। ଦେଖ, କେତେ ଥର ଆକ୍ରମଣ ହଉଛେ ଯେ ମନ୍ଦିରକେ। ଫେର୍ ଯେନ୍ଟା ଖଜାନା ଥିଲା, ଫେର୍ ଲୁଟି ନେଲେ। ସେ ଭିତରୁ ଗୁଟେ ଲିଡରସିପ ବାହାରଲା, ଯେନ୍ଟା କି ଜାଲୋର କା ବୀରମଦେବ ତାକର୍ ନାଁ ଏ। ତାଙ୍କର୍ ସେନା ବିରୁଦ୍ଧରେ ଯେନ୍ଟା କି ଲଢ଼ାଇ କଲେ, ଆଉ କିଛିଟା ଖଜାନା ଆନବାର୍ ଲାଗି ଚେଷ୍ଟା କଲେ। ତାକର୍ ହିମ୍ମତ ଲାଗି ବୋଲିକରି କିଛିଟା ଖଜାନା ବଚିଗଲା। କାଣା ହେତେ ଖଜାନା କାଣା ସଫିସିଏଣ୍ଟ ଏ? ଯେତେ ଥିଲା ସବୁ କାଣା ଆନି ପାରଲେ? ବାରମ୍ବାର ଆଟାକ୍ ପରେ 1395 ମସିହାରେ ଜଫର ଖାଁ, ଯେନ୍ କି ଗୁଜୁରାଟର ଗଭର୍ଣ୍ଣର ଥିଲେ, ମନ୍ଦିରକେ ଫେର୍ ସେ ହମଲା କଲେ। ଫେର୍ 1411 ମସିହାନେ ମହମ୍ମୁଦ ବେଗଡ଼ା ଫେର୍ ସେ ଆଟାକ୍ କଲା। ସବସେ ବଡ଼ ସଙ୍କଟ କେଭେ ହେଲା? 1700 ମସିହାତି ମୁଗଲ ଶାସକ ଔରଙ୍ଗଜେବ ଆଉ 1665 ଆଉ 1206 ମସିହାର ଠାରୁ ବି ଆହୁରି ଭୟାନକ, ପୁରା ମନ୍ଦିରକେ ପୁରା ଖତମ କରିଦେବାର ଉପରେ। ମନ୍ଦିରର ପୁରା ପଥର ମାନେ ବି ପୁରା ଭଙ୍ଗେଇ ବସଲେ, ଆଉ ଭକ୍ତ ମାନକେ ବି ପୁରା ମାରି ବସଲେ। ଏତେ ବଡ଼ ହମଲା ହେଲା ପରେ ବି ସୋମନାଥ ମନ୍ଦିରର ନାଁ କାଁ ହେଲା ଯେ ଅଛେ? ଇଟା କାଣା ଭକ୍ତ ମାନଙ୍କର ଆସ୍ଥା ହେ କି ଇନ କେଁ ଦେବୀ ଶକ୍ତି ଅଛେ ଯେ ସେ ଫେର୍ ସେ ଆଉ ଥରେ ଭଲ୍ କରି ବନି କରି ପୁରା ରେଡି ହେଇଯାଉଛେ ମନ୍ଦିରଟା? ଖାଲି ଇଟା ଭାଙ୍ଗବା ରୁଚବାରେ ନେଇ, ତାର ପୁନର୍ଜନ୍ମର ବି କାହାଣୀ ଅଛେ, ଆଗକେ ବନି ରହୁନ୍। 12ବୀ ସଦୀ, ଯେନ୍ଟା କି 1149ରୁ 1162 ମସିହା ତକେ ଚାଲୁକ୍ୟ ରାଜା କୁମାରପାଲ ମଜବୁତ ପଥର ଘିନି କରି ସେ ମନ୍ଦିରକେ ଫେର୍ ସେ ବନାଲେ। ଦେଖ, ମଝି ମଝି ରାଜା ମାନେ ଫେର୍ ବନଉଛନ୍। ଫେର୍ ଆସଲା 14ବୀ ସଦୀରେ, ମାନେ ମସିହାତି 1308ରୁ ନେଇକରି 1371 ତକ୍ ଚୂଡ଼ାସମ୍ଭ ବଂଶର ରାଜା ମହିପାଲ ଆଉ ଠେଗରା ମନ୍ଦିରରେ ସେମାନେ ତାଙ୍କର ଯୋଗଦାନ ଦେଲେ ଆଉ ଫେର୍ ସେ ବନାବାର ଥି ଧ୍ୟାନ ଦେଲେ, ମନ୍ଦିରକେ ସେବା ଦେଲେ ଆଉ ଭକ୍ତ ମନକେ ଫେର୍ ସେ ଏକ କଲେ। ଚମତ୍କାର ତ ଏତ୍କି ବେଲେ ହେଲା କି 1883 ମସିହାରେ ଯେତେବେଲେ ମରାଠର ରାନୀ ଅହିଲ୍ୟାବାଇ ହୋଲକର ସୋମନାଥ ମନ୍ଦିରକେ ଗୁଟେ ନୂଆ ଦିଗ୍ ଦେଲେ, ଗୁଟେ ଛୋଟ କିନ୍ତୁ ଗୁଟେ ପବିତ୍ର ମନ୍ଦିର ବନାଲେ, ଯେନ୍ଟା କି ସୋମନାଥ ନାଁରେ ବି ବିଖ୍ୟାତ ଆର୍ ଅହିଲ୍ୟାବାଇ ଟେମ୍ପଲ ନାଁରେ ବି ବିଖ୍ୟାତ ହେଇଛେ। ତାପରେ ଗୁଟେ ବଢ଼ିଆ ମୁହୂର୍ତ୍ତ ଗୁଟେ ହେଲା, ଯେତେବେଲେ କି 1950ରୁ 1951 ମସିହା ତକ୍ ଭାରତର ଲୌହ ପୁରୁଷ, ଯେନ୍ଟା କି ସର୍ଦ୍ଦାର ବଲ୍ଲଭ ଭାଇ ପଟେଲ, ମତେ କହଲା ବେଲେ ପୁରା ଇଏ ହେଇଯାଉଛେ, ମାନେ ରୋମ ଟାଙ୍କୁରି ଉଠୁଛେ ନାଇଁ କହେସନ୍ ହେନ୍ତା। ସର୍ଦ୍ଦାର ବଲ୍ଲଭ ଭାଇ ପଟେଲ ଆଉ ଡାକ୍ତର ରାଜେନ୍ଦ୍ର ପ୍ରସାଦ ଲିଡରସିପ ନେଲେ, ସୋମନାଥ ମନ୍ଦିରକେ ଗୁଟେ ନୂଆ ହିସାବେ ସଜାଲେ। 11 ମେ 1951 ମସିହାନେ ଯେନ୍ଟା କି ଆର୍ ଥରେ ଖୁଲଲା, ତ ଲାଖ, ହଜାରୋ ତ ନାଇଁ, ଲାଖୋ ଲୋକ୍ ହର ହର ମହାଦେବର ନାରା ଲଗେଇକିନା ଫେର୍ ସେ ଗଲେ। ଆର୍କିଓଲୋଜିକାଲ ସର୍ଭେ ଅଫ ଇଣ୍ଡିଆ ହିସାବେ ନୂଆ ନୂଆ ପଥର ମାନେ ଦେଲେ, ଯେନ୍ଟା କି ଚାଲୁକ୍ୟ ଷ୍ଟାଇଲ ଆର୍କିଟେକ୍ଚର। 150 ଫୁଟର ଶିଖରଟା, ଚୂଡ଼ଟା, ଯେନ୍ଟା କି ସବକେ ଆଜି ତକ୍ ମୋହିତ କରିକିନା ରଖିଛେ। ତ ଇଟା ଥିଲା ତାର ବିନାଶ ଆଉ ପୁନର୍ଜନ୍ମର କାହାନୀ। ତ ଇ କାହାନୀ ଇନ ଷ୍ଟପ୍ ନେଇ ହେଇ, ଆଗକେ ତାର ରହସ୍ୟମୟ ଖଜାନା ବିଷୟ ଥି କଥା ହେମା। ସେ ଶିବଲିଙ୍ଗ କାଣା ସଚ୍ ମେ ହାୱାରେ ତେରୁଥିଲା? ଆଉ ଯେନ୍ ସାମନ୍ତକ ମଣି ଥିଲା, କାଣା ଆଜି ବି ସେଟା ଲୁକି କରି ଅଛେ ହେ ମନ୍ଦିର ଭିତରେ? ଇଟା ଖାଲି ଗୁଟେ ଆସ୍ଥାର ପ୍ରତୀକ, ଇତିହାସ ନିସେ, ରହସ୍ୟମୟ ବି ଏ। ତ ହର ହର ମହାଦେବ କହୁନ୍, ଲେଖୁନ୍ କମେଣ୍ଟରେ ଆଉ ଆଗକେ ବଢ଼ୁନ୍। ସ୍କନ୍ଦ ପୁରାଣ ହିସାବେ ସୋମନାଥ ମନ୍ଦିରର ଯେନ୍ ଜ୍ୟୋତିର୍ଲିଙ୍ଗର ଦର୍ଶନ ମାତ୍ରେ ହିଁ ସର୍ବ ପାପ ବିନାଶମ, ବେଲେ ସବୁ ପାପଟା ମାନେ ଧୁଇ ଯାଏସି। ବାକି ତାର ଗର୍ଭଗୃହରେ ଯେନ୍ ରାଜଟା ଛୁପିକିନା ଅଛେ, ଲୁକି କରି ଅଛେ, ଆଜି ତକ୍ ହଜାରେ ସାଲ ପୁରୁଣା ହେଲେ ବି ସେଟା ସୁଲଝି ନାଇଁ ପାରବାର୍। ଇ ମନ୍ଦିରଟା କାଣା ଖାଲି ପଥର ଢାଞ୍ଚା ଏ କି ଇଥିନେ ଏନ୍ତା ଶକ୍ତି ଲୁକି କରି ରହିଛେ, ଯେନ୍ଟା କି ସାଇନ୍ସ ଆଜ୍ ତକ୍ ବି ସମଝି ବୁଝି ନାଇଁ ପାରବାର୍? ଇନର୍ ଶିବଲିଙ୍ଗଟା କାଣା ସତେ ହାୱାରେ ତେରୁଥିଲା, ଭାସୁଥିଲା? ସାମନ୍ତକ ମଣିର ବିଷୟ ଥି ମୁଇଁ ଆପଣମାନଙ୍କୁ ଡିଟେଲ୍ସରେ ବତାମି, ଯେନ୍ଟା କି ଗୁଟେ ଦିନରେ 20 ମାଣ ସୁନାଟା ନିଜେ ଏକା ମାନେ କ୍ରିଏଟ୍ କରିଦଉଥିଲା। ବହୁତ ଇଣ୍ଟରେଷ୍ଟିଂ କାହାନୀ ଏ, ବତାମି। ଚାଲ, ଇତାକେ ଖୁଲମା ରହସ୍ୟକେ କାଣା ଏ ଯେ। ସ୍କନ୍ଦ ପୁରାଣ ଆଉ ଲୋକର କହବାର୍ ହିସାବେ ଇ ଶିବଲିଙ୍ଗଟା ଏତେ ପବିତ୍ର ଥିଲା ଯେ ସେଟା ଧରତୀକେ ମାନେ ନାଇଁ ଛୁଉଁଥେଇ, ତାର୍ ବିନା ବି ହାବାନେ ତେରୁଥିଲା। 1117 ମସିହାରେ ଯେତେବେଲେ ଆଫଗାନର ବିଦ୍ୱାନ ଅଲ୍ ବରୁନି ସୋମନାଥ ଆସିଥିଲେ, ତ ସେ ତାଙ୍କର କିତାବରେ, ବହିରେ ଲେଖିଥିଲେ ଯେ, ତାରିଖେ ହିନ୍ଦ ନାମକ ଗୁଟେ କିତାବରେ, ବହିରେ ଲେଖିଥିଲେ, ଏଟା କେନ୍ସି ଚମତ୍କାର ନିସେ, ବାକି ମ୍ୟାଗ୍ନେଟ ପଥର କମାଲ ଏ ବୋଲିକିନା। ମନ୍ଦିର ଉପରେ ଆଉ ତଲେ ଏନ୍ତା ହିସାବେ ରଖିଥିଲେ ଯେ ପଥରଟା ଯେନ୍ଟା କି ଶିବଲିଙ୍ଗକେ ହାବାରେ ଭସଉଥିଲା। ତ ଇଟା କାଣା ସତେ ଭାରତର ପୁରାନା ଇଞ୍ଜିନିୟର ମାନଙ୍କର ଚମତ୍କାର ଏ, ତାଙ୍କର କଲାକୃତି ଏ କି କିଛି ଗୁଟେ ଚମତ୍କାର ଏ, ୟା ଫିର୍ କେନ୍ ଦିବ୍ୟ ଶକ୍ତିର କମାଲ ଏ? ଯଦି ଏ ବେଲେ ସେ ମ୍ୟାଗ୍ନେଟଟା ଗଲା କାହିଁ? କାଣା 1025 ମସିହାରେ ମହମ୍ମୁଦ ଗଜନବୀ ଯେନ୍ଟା କି ହମଲା କଲା, ଆଟାକ୍ କଲା, ତ ଏ ପଥରକେ କାଣା ଲୁଟି କରି ନେଇଗଲା? ୟା ଫିର୍ ମନ୍ଦିରର ନିଚେ ତଲେ ଲୁକି କରି ଏବେ ବି ଅଛେ ଦବି କରି? ତ ଏବେ କଥା ହେମା ସାମନ୍ତକ ମଣି ବିଷୟ ଥି, ଯେନ୍ଟା କି ମହାଭାରତରେ କୃଷ୍ଣ ମହାପୁରୁଷ ସାଙ୍ଗେ ଯୁଡ଼ି କରି ଅଛେ ସାମନ୍ତକ ମଣିଟା। ସାମନ୍ତକ ମଣି ଗୁଟେ ଏନ୍ତା ମଣି ଏ ଯେ ଯେନ୍ଟା କି ଧନ ଦୌଲତ ଆଉ ତାର୍ ରୋଶନୀ, ତାର୍ ଉଜାଲା ସବୁଆଡ଼େ ପୁରା ଫେଲେଇ ଦେସି। ଆର୍ ତାହାକେ ଲୁକେଇ କରି ରଖିଥିଲେ ଶିବଲିଙ୍ଗ ଭିତରେ, ସ୍କନ୍ଦ ପୁରାଣ ହିସାବେ କୁହାଯାଇଛେ ଏଇଟା, ଯେନ୍ଥି ଲାଗି କି କେନ୍ ଚୁରେଇ ନି ପାରବେ ବୋଲିକିନା। କିନ୍ତୁ 1025 ମସିହାରେ ଯେତେବେଲେ ଗଜନବୀ ସେ ମନ୍ଦିରରେ ଆଟାକ୍ କଲା, ତ ସେ ସାମନ୍ତକ ମଣିକେ ଚୁରେଇ ପାରଲା କେଁ? କି ସେ ଲିଙ୍ଗ ଭିତରେ ଯେନ୍ ଅଛେ ଯେ ହେଟାକେ ଜାଣି ନାଇଁ ପାରଲା? ଇଟା କାଣା ଏବେ ବି ମନ୍ଦିର ଗର୍ଭଗୃହନେ ଅଛେ? କି ଇଟା ଗୁଟେ ଖାଲି ଏନ୍ତା କଥା ଏ ଯେନ୍ଟା କି ଭକ୍ତ ମାନଙ୍କର ଖାଲି ମନ ଭିତରେ ଅଛେ? କଥା ମାନେ କାହାଣୀ, ଯେନ୍ଟା କି ଖାଲି ଭକ୍ତ ମାନକର୍ ମନ୍ ଭିତରେ ଅଛେ। ଆଉ ଗୁଟେ ବୈଜ୍ଞାନିକ ମାନକେ ବି ପୁରା ପରେଶାନ ହଇରାଣ କରିଦେଲା, ଯେନ୍ଟା କି ବାଣ ସ୍ତମ୍ଭ, ତାର୍ ବିଷୟରେ କଥା ହେମା। ମନ୍ଦିର ପାଖେ ଗୁଟେ ଛୋଟ ସ୍ତମ୍ଭ ଗୁଟେ ଅଛେ, ଯେନ୍ଟା କି ଛଟି ଶତାବ୍ଦୀରୁ ମାନେ ଗୁଟେ ପଥରରେ ଲେଖା ହେଇଛେ, ଯେନ୍ଟା କି କୁହା ହେଇଛେ, ସମୁଦ୍ର ଭିତରେ ଭିତରେ ହିଁ ସୋମନାଥରୁ ଆଣ୍ଟାର୍କଟିକା ତକ୍କେ କୌଣସି ମାନେ ସ୍ଥଳଭାଗ ନାଇଁନ, ଯେନ୍ଟା କି ଆଜି ତକ୍ ବି ସାଇନ୍ସ ମାନୁଛି, ସତରେ ଏକା ମାନେ କେନ୍ସି ସ୍ଥଳଭାଗ ନାଇଁନ ବୋଲିକିନା। ସୋମନାଥରୁ ସାଉଥ ପୋଲ୍ ତକ୍କେ କିନି କେନ୍ସି ଲ୍ୟାଣ୍ଡମାସ୍ ନାଇଁନ, ସିଧା ଲାଇନ୍ ହିସାବେ ତାର୍ ମାନେ। ତ ଛଟି ସଦୀରେ ସ୍ୟାଟେଲାଇଟ୍ ନି ଥି, କିଛି ନି ଥି, ତ ଜାନଲେ କେନ୍ତା କରି ସେମାନେ? ନାହିଁ ଗୁଗଲ ମ୍ୟାପ୍ ଥିଲା। ତ ପୁରାଣରେ ଭାରତର ଲୋକ୍ ଏତେ ଜ୍ଞାନୀ କେନ୍ତା କରି ଥିଲେ, କେନ୍ତା କରି ସେମାନେ ଜାନି ପାରଲେ? ଆଉ ସେ ଶିଲାଲେଖାରେ ଲେଖିଥିଲେ କି କେନ୍ସି ଲ୍ୟାଣ୍ଡମାର୍କ ନିନ, ଯେନ୍ଟା କି ଆଜି ତକ୍ ବୈଜ୍ଞାନିକ ମାନେ ବି ବାହାର କରିଛନ୍, ସତେ ଏକା କେନ୍ସି ମାନେ ସ୍ଥଳଭାଗ ନାଇଁନ ବୋଲିକିନା। ତ ଇଟା ଖାଲି କାଣା ଗୁଟେ ପସିବିଲିଟି ଥିଲା, କି ଗୁଟେ ସଂଯୋଗ ଥିଲା, ଯେନ୍ଟା କି ଲେଖା ହେଇଥିଲା, କି ଗୁଟେ ପୁରୁଣା ବିଦ୍ୟା ଥିଲା, ସେଥିନୁ ସେମାନେ ଜାନି ପାରୁଥିଲେ, ୟା ଫିର୍ ସେ ଶିଲାଲେଖରେ କେନ୍ସି ଗୁଟେ ମେସେଜ ଲେଖା ହେଇଛେ, ଯେନ୍ଟା କି ଆଜ୍ ତକ୍ ବି ଆମେ ଜାନି ନାଇଁ ପାରବାର୍? ତ ଚାଲୁନ୍ ଇହାଦେ କଥା ହେମା, ଯେନ୍ଟା କି ମନ୍ଦିରର ପାଖରୁ ବହିଛେ ଗୋମତୀ ନଦୀ, ତ ତାର୍ ରହସ୍ୟ, ଅଜୀବ ରହସ୍ୟ ବିଷୟରେ କଥା ହେମା। ଲୋକମାନେ କହେସନ୍ ଯେ ଗୋମତୀର ନଦୀର ପାନିଟା ସକାଳ ବେଲା ବଢ଼ି ଯାଏସି ଆଉ ସନ୍ଧ୍ୟା ହେଇ ବସଲେ ଘଟତେଲ୍ ଯାଏସି, କମତେଲ୍ ଯାଏସି ତାର୍ ମାନେ। ଇଟା ଏନ୍ତା ଗୁଟେ ଚମତ୍କାର ଏ, ଯେନ୍ଟା କି ବୈଜ୍ଞାନିକ ବି ବୁଝି ନାଇଁ ପାରି। ତ ଶିବର ମାୟା କହେସନ୍। ତ ଇଟା କାଣା ଗୁଟେ ପ୍ରାକୃତିକ ଘଟଣା ଏ କି ତାର୍ ପଛାଡ଼େ ବି କେନ୍ସି ରହସ୍ୟ ଲୁକି କରି ଅଛେ? ASI ର କିଛି ରିପୋର୍ଟ ହିସାବେ ସୋମନାଥ ମନ୍ଦିର ଯେନ୍ ଜମିନ୍ ଅଛେ, ଷ୍ଟ୍ରକ୍ଚରଟା ବହୁତ ଅଲଗା ଏ। ଆଉ ଅରବ ସାଗରର ରାଜ୍ ଇଟା ଗୁଟେ ବି ଏ ଯେ 1000 ସାଲ ପହଲାରୁ ଅରବ ସାଗରଟା ସମୁଦ୍ର ସୋମନାଥ ମନ୍ଦିର ପାଖେ ଏକା ବହୁଥିଲା, କେବେ ବି ମନ୍ଦିରକେ ନୁକସାନ ନି ପହୁଞ୍ଚେ। ଲୋକମାନେ କହେସନ୍ ଯେ ପାନି ଏତେ ଫ୍ଲୋରେ ଆଏସି, ବାକି ତୁଫାନ ଆସୁ ବି, ଝଡ଼ ବାତ୍ୟା ବି ଆସୁ, ମନ୍ଦିର ପାଖକେ ଯିଗଲେ ସେଟା ଶାନ୍ତ ହେଇଯାଏସି। ଇଟା କାଣା ଗୁଟେ ସଂଯୋଗ ଏ କି ପ୍ରକୃତିଟା ତାହାକେ ରକ୍ଷା କରସି? ଇଟା ଯଦି ସତ୍ ଏ, ଆଉ ବି ବହୁତ ସାରା ସତ୍ ଥିବା ଯେନ୍ଟା କି ମନ୍ଦିର ତଲେ ଦବି କରି ରହିଯାଇଛେ। ଆଉ ଗୁଟେ ସତ୍ ଜାନୁନ୍, ଯେନ୍ଟା କି 2020 ମସିହାନେ ଖୁଦାଇ ହେଇଥିଲା। IIT ଗାନ୍ଧୀନଗରର ପୁରୁଣା ଗୁଟେ ଏକ୍ସପର୍ଟ ଜଣେ ଗ୍ରାଉଣ୍ଡ ପେନିଟ୍ରେଟିଂ ରଡାର ଲଗେଇ କରିକିନି ଇସ୍ତେମାଲ କରିକି, ତାହାକେ ୟୁଜ୍ କରି କରି ତିନ୍ ମଞ୍ଜିଲାର ଇମାରତ ଅଛେ ବୋଲିକିନା ହେନୁ ଜାଣି ପାରିଥିଲା। ASI ର ରିପୋର୍ଟ ହିସାବେ ଇ ଢାଞ୍ଚାଟା କିନି 1000 ସାଲ ପୁରୁଣା ଏ। ବାକି ତାର ଅସଲି ସମୟ କେବେ ହେଇଥିଲା, ସେ ସବୁ ଆଜ୍ ତକ୍ ବି ଗୁଟେ ରାଜ ହିସାବେ ରହିଯାଇଛେ। ଇଟା କାଣା ସେ ମନ୍ଦିର ଏ, ଯେନ୍ଟା କି ସତ୍ୟ ଯୁଗରେ ଚନ୍ଦ୍ରଦେବ ବନେଇଥିଲେ, କି ଆଉ ବି ଅଲଗା ସିକ୍ରେଟ ଟେମ୍ପଲ ଏ, ଯେନ୍ଟା କି ଆଜି ତକ୍ ଲୁକି କରି ଅଛେ? ଇଟା ଯଦି ଏତେ ପୁରୁଣା ଏ ବେଲେ କାଣା ସାମନ୍ତକ ମଣି ଆଉ ଖଜାନା ବି ଛୁପି କରି ରହିଛେ, ଲୁକିକିନା ଅଛେ? ବୈଜ୍ଞାନିକ ମାନଙ୍କର ଲାଗି ଆଜି ତକ୍ ବି ଇଟା ଗୁଟେ ରହସ୍ୟ ହେଇକି ରହିଛେ। ଆଉ ସ୍କନ୍ଦ ପୁରାଣ ହିସାବେ ସୋମନାଥ ମନ୍ଦିରଟା ସବୁ ଯୁଗନେ ବଦଲିଛେ, ଯେନ୍ତା କି ସତ୍ୟ ଯୁଗରେ ସୋମନାଥ ମନ୍ଦିରକେ ସୋମନାଥ କହୁଥିଲେ, ତ୍ରେତୟା ଯୁଗରେ ପ୍ରାଣନାଥ କହୁଥିଲେ, ଆଉ ଦ୍ୱାପର ଯୁଗରେ ଭୈରବନାଥ କହୁଥିଲେ, କଲି ଯୁଗରେ ଫେର୍ ସେ ଇତାକେ ସୋମନାଥ ବୋଲିକରି ଏକା କହେଲେ। ପୁରାଣ ଇଟା ବି କହୁଛେ ଯେ ଭବିଷ୍ୟନେ ଇତାକେ ପ୍ରାଣନାଥ ବୋଲିକରି ଜଣାଯିବା ବୋଲିକିନା ମନ୍ଦିରର ନାଁ। ଇତାର ଯେନ୍ ନାଁ ବାରମ୍ବାର ବଦଲୁଛେ, ଇତାର ପଛେ କାଣା ଗୁଟେ ବଡ଼ା ରାଜ, ଗୁଟେ ସନ୍ଦେଶ ଗୁଟେ ଲୁକି କରି ଅଛେ? କାଣା ଇଟା ଭବିଷ୍ୟତରେ ଆର୍ ବି ବହୁତଟେ ରାଜ ଖୁଲି କରି ରହବା? ଇଟା ଥିଲା ତାର ରହସ୍ୟ, ଯେନ୍ଟା କି ଦିଲ୍ ଆଉ ଦିମାଗ ଦୁଇଟାକେ ପୁରା ମନ୍ ଲାଖିଗଲା। ତ ଇ କାହାନୀ ଇନ ଏକା ନି ସରିଯାଇ, ଆଉ ବି ଅଛି। ଏତେ ବଡ଼ ତୀର୍ଥସ୍ଥଳ କେଁ ହେଲା ଯେ? କାଣା ଇଟା ଗୁଟେ ଖାଲି ଆସ୍ଥାର ପ୍ରତୀକ ଏ କି ଆଉ ବି ରହସ୍ୟ ଅଛି? ତ ଭିଡିଓରେ ବନେ ରହୁନ୍, ଫଲୋ କରିଦଉନ୍, ଆଉ କମେଣ୍ଟରେ ହର ହର ମହାଦେବ ଲେଖୁନ୍। ଆଉ ବି ତାର ରାଜ ଖୁଲବାର ବାକି ଅଛି। ଗୁଟେ ଶ୍ଲୋକ ଅଛେ, ଧ୍ୟାନ ସେ ଶୁନୁନ୍। ସୋମନାଥ ଦର୍ଶନମ ପୁଣ୍ୟମ ସର୍ବ କାମନା ସିଦ୍ଧମ। ତାର ମାନେ ହେଲା ଯେ ଇଟାକେ ଦର୍ଶନ କରିଦେଲେ ସବୁ ମନୋକାମନା ପୂରା ହେଇଯିବା। କେତେ ଲାଖ ଲାଖ ଭକ୍ତ ଆଜି ବି ଯାଉଛନ୍ ତାଙ୍କର ମନର ଶାନ୍ତି ଲାଗି ଆଉ ଦୁଃଖ ଦର୍ଦ ଜଣାବାର ଲାଗି। କାଣା ସୋମନାଥ ମନ୍ଦିର ଆଜି ବି ଖାସ୍ ଅଛେ, ଯେନ୍ଟା କି ବର୍ଷ ପହେଲେ ଥିଲା? ଗୁଟେ ଜନଗଣନା ହିସାବରେ ଆଜି ବି 20ରୁ 30 ଲାଖ ଭକ୍ତ ପ୍ରତିବର୍ଷ ଦର୍ଶନ କରବାର୍ ଲାଗି ଆଏସନ୍। ଜାଦାତର କେଭେ ଆଏସନ୍? ଶିବରାତ୍ରି ଆଉ ଶ୍ରାବଣ ମାସେ। ଆଉ ଇଟା ବି ଜାନି ରଖୁନ୍ ଯେ ସୋମନାଥ ମନ୍ଦିର ଆଉ ଅମରନାଥ ମନ୍ଦିର ଦୁଇଟା ଅଲଗା ଅଲଗା। ସୋମନାଥ ମନ୍ଦିର ଗୁଜୁରାଟରେ ଅଛେ, ଯେତେବେଲେ ଅମରନାଥ ମନ୍ଦିରଟା ଜମ୍ମୁ ଆର୍ କାଶ୍ମୀର ପାଖେ ଅଛେ। ତାର ଅଲଗ ଷ୍ଟୋରି। ସୋମନାଥ ମନ୍ଦିର 12ଟା ଜ୍ୟୋତିର୍ଲିଙ୍ଗ ଭିତରୁ ଗୁଟେ ଏ। ଖାଲି ଇନ ଭାରତରୁ ନାଇଁ, ବଲକି ବିଦେଶରୁ ବି ଲୋକମାନେ ଦର୍ଶନ କରବାର୍ ଲାଗି ଆଏସନ୍, ଯେନ୍ତା କି ଆମେରିକା, ଅଷ୍ଟ୍ରେଲିଆ, ୟୁରୋପ କଣ୍ଟ୍ରିରୁ ବି ଆଏସନ୍। କହବାର୍ ହିସାବେ ଇଟା ବି ଅଛେ ଯେ ଚନ୍ଦ୍ରଦେବ ଟାଇମରେ ଯେନ୍ତା ତାର୍ ପ୍ରଭାବଟା ଥିଲା, ଆଜି ବି ହେନ୍ତା ହିଁ ଅଛେ ବୋଲିକିନା ଲୋକମାନେ କହେସନ୍। ଇଟା ଖାଲି କାଣା କଥା ନି ଏ କି ତାର୍ ପଥର ଆଉ ହାବାରେ କିଛି ଗୁଟେ ଖାସ୍ ଅଛେ? 150 ଫୁଟ ଉପର ଯେନ୍ ଶିଖର ଅଛେ, ଲମ୍ବା ଅଛେ, 10 ଟନର କଲସ ଏକା ଅଛେ, ଯେନ୍ଟା କି ସୂରଜର ରୋଶନୀରେ ଚମକି ଉଠସି। ଆଉ 27 ଫୁଟର ଲମ୍ବା ଧ୍ୱଜା ଅଛେ, ଯେନ୍ଟା କି ପତାକା ଅଛେ, ଯେନ୍ଟା କି ପ୍ରତି 6 ମାସରେ ବଦଲା ହେସି, ଗୁଟେ ବଡ଼ ଆୟୋଜନ କରିକିନା ଉତ୍ସବ ମନେଇ କରି। ଇଟା ସନାତନ ଧର୍ମକେ ଦର୍ଶାସି। ଆଉ ମନ୍ଦିରର ସୁନ୍ଦରତାକେ ବି ବଢ଼ାସି। ଲୋକର ଆସ୍ଥା ହିସାବେ, ମନ୍ଦିର ତଲେ ବି ଯଦି ଠିଆ ହେଇଦେଲ ନା, ଏତେ ଶାନ୍ତି ମିଲବା କହ ନାଇଁ। ଆପଣମାନେ ବି ଯଉନ୍। ତାର ଯେନ୍ ଆର୍କିଟେକ୍ଚର ହେଇଛେ, କାଣା ଖାଲି ଗୁଟେ ଡିଜାଇନ ଏ କି ଇ ଭିତରେ ବି କାଣା ମନ୍ତ୍ର ଲୁକି କରି ଅଛେ, ଜାନମା। ପାଖେ ଯେନ୍ ଗାଁ ଅଛେ ବିରନବଲିର ଲୋକମାନଙ୍କର ବି ଗୁଟେ ଆସ୍ଥା ଏ, ତାଙ୍କର ଜୀବନ ରେଖା ଏ। ଇ ସୋମନାଥ ମନ୍ଦିର ଲାଗି ଏକା କିନି, ଗୁଜୁରାଟରେ ପୁରା ପ୍ରତିବର୍ଷ କରୋଡ଼ର ବେପାର ହେସି ସେନେ। ହୋଟେଲ ହଉ, ଦୁକାନ ହଉ, ଟ୍ରାନ୍ସପୋର୍ଟ ହଉ, ସେ ମନ୍ଦିରକେ ଆନା ଜାନା ସବୁ ଇ ମନ୍ଦିର ଲାଗି ବୋଲିକରି ଚାଲସି। ଲୋକମାନଙ୍କର ଆସ୍ଥା ଏତ୍କି ଏ ଯେ ସୋମନାଥ ଏକା ତାଙ୍କର ଘର ଚଲଉଛନ୍, ତାଙ୍କର ରୋଜି ରୋଟି ଏ। ବେପାର ନି ସେ, ସେଟା ଗୁଟେ ସଂସ୍କୃତିର ଗୁଟେ ପ୍ରତୀକ ବି ଏ, ପ୍ରକୃତିର ବି ପ୍ରତୀକ ଏ। ଇନେ ଯେନ୍ ମିଲସି ଦୁକାନ ବଜାରରେ ଶିବଲିଙ୍ଗ, ରୁଦ୍ରାକ୍ଷ ଆଉ ପ୍ରସାଦ, ଲୋକମାନଙ୍କର ଦିଲରେ ସବୁଦିନ ଲାଗି ରହେସି, ତାଙ୍କର ଆସ୍ଥାକେ ଜଗାସି। ତ ଇ ମନ୍ଦିର କାଣା ଖାଲି ଇନକମ୍ ଲାଗି କି ବେରାବଲର ଲୋକର ରୁହୁନେ ଏକା ବସି ଯାଇଛେ, ମନ ଭିତରେ ଏକା ବସି ଯାଇଛେ? ଆଉ ସୋମନାଥ ମନ୍ଦିରର କାହାନୀ ଗୁଟେ ଗହରା ରାଜ ଏ, ଯେନ୍ଟା କି ଚନ୍ଦ୍ରଦେବ ନୁ ଆରମ୍ଭ ହେଇଥିଲା। ଇ କାହାନୀଟା ଦକ୍ଷ ଆଉ ତାର 27 ଝିଅରେ ଜୁଡ଼ିଛେ। ସତୀର ଶିବ ମହାପ୍ରଭୁର ପ୍ରେମ କାହାନୀ, ତାଙ୍କର ବଲିଦାନ ଆଉ ଫେର୍ ଶିବ ମହାପ୍ରଭୁର ବୈରାଗ୍ୟ। ଇଟା ସୋମନାଥ ଜ୍ୟୋତିର୍ଲିଙ୍ଗ ଗୁଟେ ଗହରା ସମ୍ବନ୍ଧ ଅଛେ ତାର। ଶିବ ମହାପ୍ରଭୁର ଶକ୍ତି ସବୁବେଲେ ହେନ ଅଛେ। ସତୀ ବାବଦରେ ବି ଗୁଟେ କାହାନୀ ଆଗକେ ବନାମି, ଆପଣମାନଙ୍କର ସପୋର୍ଟ ରହୁ, ଲାଇକ୍ ଆଣ୍ଡ ଫଲୋ କରୁନ୍। ଆଉ ଭିଡିଓଟା କେନ୍ତା ଲାଗଲା ନିହାତି ଜଣାବେ, ଭଲ୍ ଲାଗଲେ ବି କହବେ, ଖରାପ ଲାଗଲେ ବି କହବେ। Thank you, ଧନ୍ୟବାଦ, ହର ହର ମହାଦେବ। ଆଜି ଇ ପବିତ୍ର ଶ୍ରାବଣ ମାସରେ ଇ କାହାନୀଟା ଆପଣମାନେ ଶୁନଲେ, ନିହାତି ଜଣାବେ କେନ୍ତା ଲାଗଲା।